ଆଜି ଭବାନୀପାଟଣା ନେ ଏନ୍ତା ଖାତରା ଖାତରନାକ ରୁମ୍ ମାନେ ମିଲବା ବୋଲିକେ ଭାବି ନାଇଁ ଥେଇ ମୁଇଁ। ହେ ଗାଇସ୍, ମୁଇଁ ଆପଣଙ୍କ ପିଆରା ଫର୍ଜନାଲ ବ୍ଲଗର। ଆଶା କରୁଥିମି ଆପଣ ବହୁତ ଖୁସି ଥିବେ, ମୁଇଁ ବି ଭଲରେ ଅଛେ। ତ ଆଜି ହଉଛେ ଭବାନୀପାଟଣା ରୁମ୍ ଭଡ଼ା ନୁରବା 3 ନମ୍ବର ଦିନ। ତ କାଣା ଆଜି ଆମ ଦୁଇ ଲୋକ ଲାଗି ରୁମ୍ ମିଲବା କେଁ? ଚାଲ ନୁରମା, ମିଲୁଛେ କି ନାଇଁ ଯେ। ତ ଦାଦା ଗୋଟେ କମେଣ୍ଟ କରିଥିସନ୍ ଆର୍ ନମ୍ବର ଦେଇଥିସନ୍, ଭାଇ ଆମର ଆଡ଼େ ଆସ, ରୁମ୍ ଖାଲି ଅଛେ ଭାଇ, BBC ପଡ଼ା ଆଡ଼କେ ଆସ, ଏନ୍ତା କହିଥିସନ୍। ଆର୍ ବିର୍ସା ମଲ୍ ପାଖକେ ଆସଲା ପରେ କଲ୍ କର ବୋଲସନ୍, ହେଥିଲାଗି ଆମେ କଲ୍ କରିଛୁ ଦାଦାକେ। ତାରପରେ ଦାଦା ଘରକେ ଯାଇଛୁ ଆର୍ ରୁମ୍ ଦେଖସୁଁ, ଦୁଇଟା ରୁମ୍ ଥିସି, ଗୋଟେ ବେଡ୍ ଥିସି, ଆର୍ ଜଷ୍ଟ ରୁମ୍ କେ ଛାଡ଼ି ଟିକେ ବାହାରେ ଥିସି ବାଥରୁମ୍। ଇନର ଏମାଉଣ୍ଟ ଥିସି 3500, ଇଲେକ୍ଟ୍ରିକ ବିଲ୍ ଏକ୍ସଟ୍ରା ଦେବାଟା। ପୁରା ଏକ ନମ୍ବର ଥିସି ନେ ରୁମ୍। ମାତ୍ର କାଣା କରବ, ଆମକେ ତ ବେଶୀ ଦୂର ହେଇଯାଉଛେ କି ନି, ହେଟା ଏକା ଇମ୍ପୋର୍ଟାଣ୍ଟ ହେ। ତ ହେଥିଲାଗି ରିଜେକ୍ଟ କରିଦେସୁଁ ଇଟା ବି। ବାଇକ୍ ନେ ପେଟ୍ରୋଲ ବି ନାଇଁ ଥାଇ, ହେଥିଲାଗି ପେଟ୍ରୋଲ ପକେଇ ଯାଇଛୁ ଇଟା ମାଣିକେଶ୍ୱରୀ ଛକ ଆଡ଼କେ। ଆମର ପୁରୁଣା ଜମାନାର ନିକନର କ୍ୟାମେରା ଗୋଟେ ଥିସି, ତ ହେଟାକେ ଆମେ ସଜାବା ଲାଗି ଆମେ ପଲେଇ ଯାଇଛୁ ବର୍ତ୍ତମାନ ଇଟା ରବିନ ଷ୍ଟୁଡିଓ କେ, ଯେନ୍ଟା କି ଆମର ସତ୍ୟମ ଟକିଜର ସାଇଡ୍ ନେ ଅଛେ। କ୍ୟାମେରା କିଛି ଖରାପ ନାଇଁ ଥାଇ, ଖାଲି ବ୍ୟାଟେରୀ ଲଗାଲା ଚାଲଲା। ମାତ୍ର କାଣା କରବ, ଯେନ୍ ମେମୋରି କାର୍ଡ ଥିଲା କି ନି, ସେଟା କାମ ନାଇଁ ଦେବା ନେ, ନୂଆଟା ଗୋଟେ କିନବା ପଡ଼ବା, ତାପରେ ଏକା ଯାହା କିଛି କରି ପାରବା। ତ ବର୍ତ୍ତମାନ ମେମୋରି କାର୍ଡ କିନବା ଲାଗି ତ ପଇସା ପତର ନାଇଁ ନେ, ହେଥିଲାଗି ଖାଲି ବ୍ୟାଟେରୀ କିନିସୁଁ ଆର୍ ପଲେଇ ଆଇସୁଁ। ତାପରେ ବିଶାଲ ମଲ୍‌ର ଆଗକେ ଟିକେ ଟୁଲେଟ୍ ଲେଖା ହେଇଥିସି, ତ ଇନେ ବି ଫୋନ କରସୁଁ, ପଚାରସୁଁ, ବାବୁ ବ୍ୟାଚଲର କେ ନାଇଁ, ଫ୍ୟାମିଲି କେ ଦିଆଯାଉଛେ ବୋଲି କହେସୁଁ। ତ ହେନ୍ତା ଗାନ୍ଧୀ ଛକ ଆଡ଼େ ପଚରି ପଚରି ଯାଉଥିସୁଁ ଆର୍ ରାସ୍ତାନେ ଭେଟସୁଁ ଆମେ ଶୁଭମ ପାର୍ଟନର କେ। ତ ଶୁଭମ ପାର୍ଟନର କେ ବି କହେସୁଁ ରୁମ୍ ନୁରି ଦେ ବୋଲି କହି, ତ ରୁମ୍ ନୁରି ଦେମି ପାର୍ଟନର ବୋଲି କହେସନ୍। ତାପରେ ଟିକେ ଆଗକେ ଯାଉସୁଁ ବୋଲଲା ବେଳକେ ରାହୁଲ ପାର୍ଟନର କେ ଭେଟସୁଁ। ତାପରେ ମୋର୍ ସାଙ୍ଗ ପୀୟୁଷ ବ୍ରଦର ଫୋନ କରି କହେସନ୍ ଯେ ଆମର ଆଡ଼େ ଆସ, ଆମର ଆଡ଼େ ନୁରମା ବୋଲି କହେସନ୍। ତ ଆମେ ବି କହେସୁଁ ହଁ ବ୍ରଦର ଯାଉଛୁଁ ବୋଲି କହେସୁଁ। ହେ ସାଙ୍ଗେ ସାଙ୍ଗେ ତାକର ଗିଟାର ବି ଦେଖମୁ କିନି, ହେଥିର୍ ଲାଗି ଇଲେକ୍ଟ୍ରିକ ଗିଟାର ଘିନିଛନ୍ କିନି, ହେଥିର୍ ଲାଗି। ତାପରେ ତାକର ରୁମ୍ ଆଡ଼େ ଯାଏସୁଁ, କଥାବାର୍ତ୍ତା ଟିକେ ହେସୁଁ ଆର୍ ପିଣ୍ଟୁ ଟିକେ ଗିଟାର ଟିକେ ଦେଖସି। ମକେ ବି ଧରବା ଲାଗି ମନ ଲାଗୁଥିଲା, ଦେଖ ମୁଇଁ କେନ୍ତା ଗାଇମି ଆର୍ କେନ୍ତା ବଜାମି ଯେ। ଘର ଭଡ଼ା ନାଇଁ ମିଲୁଛେ ବଲି ଗୋ, ମୁଇଁ ହାତେ ଗିଟାର ଗୋଟେ ଧରିଛେଁ। ଟନ୍ ଟନ୍ ଢନ୍ ଢନ୍ କରି ମୁଇଁ ମନ୍ ଦୁଃଖ କରୁଛେଁ। ମୁଇଁ ତ ଗିଟାର ବଜେଇ ନାଇଁ ଜାନେ, ମାତ୍ର ଧରି କରି ଟିକେ ଫିଲ୍ ଭଲ୍ ଲାଗଲା। ତାପରେ ପୀୟୁଷର ସାଙ୍ଗେ ଆମେ ବୁଲି ବୁଲସୁଁ ପୁରା ଶମ୍ଭୁନଗର ପଡ଼ା ଭିତରେ, ମାତ୍ର କାଣା କରବ, ଇ ଭିତରେ ବି ଆମକେ ନାଇଁ ମିଲେ। ଭାଗ୍ୟ ଏତେ ଖରାପ ଯେ କାଣା କହେବ। ଗୋଟେ ରୁମ୍ ମିଲଥିସି ଯେ, ମାତ୍ର ହେଟାର କଣ୍ଡିସନ ଏତେ ଖତରନାକ ଥିସି ଯେ ପାଗଲ ହେଇଯାଅ। ଘର ଭଡ଼ା ନରେ ଏନ୍ତା ଲାଗିଗଲା ନା, ତ ହେଥିର୍ ଲାଗି ପୁରା ଟୁଣ୍ ମୁଣ୍ କେ ସ୍ୱାଦ ଲାଗ୍ବା ଜିନିଷ ଗୋଟେ ନେମୁ ବୋଲସୁଁ। ଆଉ ଏଇଟା ମାଂସ ଅଧା କେଜି ଧରି କରି ଯାଉଛୁ ଆମ ରୁମ୍ କେ ରାନ୍ଧବା ଲାଗି। ତ ଦେଖୁଁ କାଲକେ ମିଲବା କି କେନ୍ତା ଯେ। ଟାଟା, ବାଏ ବାଏ।